ନମସ୍କାର। Welcome to GJ Production and new vlogs video. ମୁଇଁ ହଉଛେ ଆପଣଙ୍କର ଚେରା ମିଷ୍ଟର ଜତିନ ଜ୍ୟାକସନ୍। ବହୁତ ଦିନ ପରେ ଏଟା ଗୋଟେ ଭ୍ଲଗ୍ସ ଆଉଛେ। ବେଶୀ ଖରା ଲାଗି ଆଉ କାମ ମାନେ ବି ଥିଲା ତ ଭ୍ଲଗ୍ସ ଆସି ନାଇଁ ପାରୁଥି। ଆମେ କେନ୍ନାକେ ଯାଉଛୁଁ କାଣା ଆପଣମାନକେ ଦେଖାମୁ, ଦେଖି ଚାଲୁଥାନ୍ ଭିଡ଼ିଓ। ଏବେ ପଲେଇ ଆସଲି ଆମ ଗାଁର ଟିଫିନ ଦୋକାନ। ଏଟା ନାସ୍ତା ବନା ହଉଛେ। କାଣା କାଣା ଅଛେ ହୋ? ଆଲୁ ଚପ୍ ଅଛେ ହୋ। ଆଲୁ ଚପ୍, ଏବେ ଆଲୁ ଚପ୍ ବନୁଛେ କେଁ ଏଟା? ହଁ ଭାଇ। ଆଲୁ ଚପ୍ ବନୁଛନ୍ ଏଟା। ଆଉ ଏଟା ସିଙ୍ଗଡ଼ା ଅଛେ? ନାଇଁ, ନାଇଁ, ହୋ, ସିଙ୍ଗଡ଼ା ସରିଗଲା ନା। ସିଙ୍ଗଡ଼ା ସରିଗଲା ନା, ଆଲୁ ଚପ୍ ଅଛେ ଏଟା। ଏଟା ସକାଲ ବେଲିଆ ଏଟା ନାସ୍ତା ମିଲସି, ସିଙ୍ଗଡ଼ା, ବରା, ପକଡ଼ି, ଆଲୁ ଚପ୍, ପିଆଜି। ଆଉ ସନ୍ଧ୍ୟା ଟାଇମ୍କେ ଗୁପଚୁପ୍, ମକା ଚିପ୍ସ, ପାନିପୁରୀ, ଚାଟ୍ ମିଲସି ଇନା। ମୋର୍ ସାଙ୍ଗ ପ୍ରମୋଦକେ ବହୁତ ବେଲୁ ଜଗିଥିଲି ଯିବାର୍ ଲାଗି, ସେମାନେ ଆସିଗଲେ ନା ବାଇକ୍ରେ, ବାହାରିମା ଏବେ। ଆମର୍ ଗାଁରୁ ବାହାରି ଗଲୁ ନା ଦୋସ୍ତ, ଯାଉଛୁଁ ଏବେ। ଆସିଗଲୁ ଏବେ ମେନ୍ ହାଇୱେ ରୋଡ଼କେ। ପହଞ୍ଚି ଗଲୁ ଫ୍ରେଣ୍ଡସ୍ ବଡ୍ଡା ଛକ୍କେ। ଏବେ ପହଞ୍ଚି ଗଲୁ ଦୋସ୍ତ ବଡ୍ଡା +3 କଲେଜ। ଆସିଗଲୁ ବଡ୍ଡା ଭିତରକେ, ଇନେ ଟିକେ କାମ ଅଛେ, ତ ସେଥିର୍ ଲାଗି ଭିତରକେ ଆସିଛୁଁ। ଆମେ ଖୁବ୍ ଦିନ ବାଦ ଦୁଇ ଫ୍ରେଣ୍ଡ ଏଇଟା ସାଙ୍ଗ ହେଇକରି ବଡ୍ଡା ଆସିଛୁଁ। ଭଲ୍ ଲାଗୁଛେ ତ। ଏବେ ବଜାର ଯିମା, ବଜାର ଆଡ଼କେ ଦେଖାମା ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ପଲେଇ ଆସ୍ଲୁ ବଡ୍ଡା ବଜାରକେ। ଆଜି ସଣ୍ଡେ, ରବିବାର, ବଡ୍ଡା ବଜାର। ଏବେ ବଜାର କର୍ମା ଆଉ ଘର୍ ଯିମା। ଟମାଟର କେତେ? ଟମାଟର 40। ଭେଣି କେତେ? ଭେଣି 50। କୁନ୍ଦ୍ରୁ? ଇଟା ଆମର୍ ଭାଇ ଜଣେ ଅଛନ୍। ଆର୍ କେନ୍ତା ଅଛ? ଏ ନମସ୍କାର। ବଜାର କରି ଆଇଛ କେଁ? ହଏ, ବଜାର କରି ଆଇଛୁ। ହଁ, ହଁ। ଆର୍ ତମେ ଭଲ୍ ଅଛ ତ ଦା? ହଁ, ଭଲ୍ ଅଛେ। ହଁ, ହଁ। ଚ୍ୟାନେଲ୍କେ ଲାଇକ୍ କର, ସବସ୍କ୍ରାଇବ୍ କର, ଆର୍ ବେଲ୍ ଆଇକନ୍ ଦବାବାଟା ନାଇଁ ଭୁଲବେ। Okay, okay. Thank you. ଇ ଦୁକାନରେ ବହୁତ ସାରା ବୀଜା ମଞ୍ଜି ମାନେ ଅଛେ। ଟମାଟୋ, ମିର୍ଚା, ଭେଣି, କରଲା, କୁମଡ଼ା, ମକା, ବହୁତ ସାରା ଆଇଟମ୍ର ଅଛେ। ଆମର୍ ପ୍ରମୋଦ ବୀଜା କିଣୁଛନ୍। ତ ଫ୍ରେଣ୍ଡସ୍, ମୋର୍ ବଜାର କରା ସରଲା ଇଟା। ଟମାଟରରୁ ଖେଡ଼ା ଫେଡ଼ା ନେଇକରି ଆମ୍ ଫାମ୍ ସବୁ ଘିନଲି। ଏବେ ଘର୍ ଯିମି ନା। ତ ଫ୍ରେଣ୍ଡସ୍, ଏବେ ପନିର ନେବାକେ ପଲେଇ ଆସଲି ଦୁକାନକେ। ପନିର ନେମା ଏବେ ଅଧା କେଜି, ଆଉ ଚଣା ନେମା। ଗ୍ରୀନ୍ ମଟର କଚାଟା ଇଟା 40 ଟଙ୍କା ପକେଟ୍। ଖାଇଲେ ଏକା ଜନା ପଡ଼ବା। ପନିର ଆଉ ଚଣା ଘିନଲି ନା, ଏବେ ଘର୍ ଯିବି ଏବେ। ଟୋଟାଲ ହେଇଗଲା 190। ବଡ୍ଡାରେ ରବିବାର ବଜାର ବସ୍ସି, ତ ବଡ୍ଡାକେ ବଜାର କରବାକେ ଆସିଥିଲୁ। ଏବେ ଆମେ ଘର୍ ଯାଉଛୁଁ ନା। ତ ଫ୍ରେଣ୍ଡସ୍, ବଡ୍ଡାରୁ ବଜାର କରିକିନା ଗାଁକେ ଆସିଗଲି ନା। ଆମର ଭ୍ଲଗ୍ ଯଦି ଭଲ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍। ଜୟ ଜଗନ୍ନାଥ। Thanks for watching my ଦୋସ୍ତ।